ମର୍ନିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ସ୍ୱାଗତ କରୁଛେଁ ଛୋଟିଆ ଭ୍ଲଗ୍‌କେ। ତ ଏଟା ଗାଧେଇ କରି ଆସିନି, ଯାଇଥିନି ମୁଇଁ ରୋଡ଼ ନିକେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ଏବେ ଚାହା ଟିକେ ପିଇମା, ଚାହା ପିଇ କରିକିନି ପ୍ୟାକିଂ କରମୁ, କାରଣ ଆମେ ଯିମୁ ଆମର୍ ଗାଁ। ତ ମତେ ପଚରୁଥିଲେ ରିଜଲ୍ଟ ତମର ଆସଲା ନା କି ନାଇଁ ଦିଦି ବୋଲି। ତ ରିଜଲ୍ଟ ତ ନାଇଁ ଆସବାର୍ ତାଲି, 10 ତାରିଖ ଆସବା ବୋଲିକରି କହୁଥିଲେ। ମୁଇଁ ସେନ ଧ୍ୟାନ ହିଁ ନାଇଁ ଦେବାର୍ ରିଜଲ୍ଟ ଉପରେ, କାରଣ ମତେ ଆଗକେ ପଢ଼ବାର୍ ହିଁ ନାଇଁ ନା, ତ କାଣା ଆସବା କାଣା ନାଇଁ ଯେ ମୁଇଁ କିଛି ବି ନାଇଁ ବୁଝିପାରେ, ନାଇଁ ବୁଝବାର୍ ବି ନାଇଁ ବୋଲ। ତ ଖାଲି ଆମେ ଝୁନୁକେ ପଚରିଥିନି ଯେ 10 ତାରିଖ ଆସିପାରେ ଗୋ ନାନୀ ବୋଲିକରି କହୁଥିଲା। ଆଟ୍ ତ ଯଦି ଆସବା ତ ଆସବା, କାଣା ଆସୁଛି ଯେ ଦେଖୁଁ। ମୁଇଁ କିନି ଯଦି ଭଲ୍ 50%ରୁ ଅଧିକା ଆସବା ବେଲେ ତ ଠିକ୍ ଅଛି, ନା ହେଲେ କିନି ଫିର୍ ଥରେ ମୁଇଁ ଏଡ଼ମିସନ୍ କରିମି, 50%ରୁ ଅଧିକା ଯଦି ନାଇଁ ଆସବା ବେଲେ, କାରଣ ମତେ ପରସେଣ୍ଟେଜ୍ ଦରକାର ଅଛି କିନି, ହେଥିର୍ ଲାଗି ଯାଣା ବି କରବାର୍ ହେବା ବେଲେ କି ଯାହା ବି କୋର୍ସ କରବାର୍ ହେବା ବେଲେ ପରସେଣ୍ଟେଜ୍ ଦେଖିକରି ନଉଛେ। ତ ହେଥିର୍ ଲାଗି ମୁଇଁ ପରସେଣ୍ଟେଜ୍ ଲାଗି ହିଁ ଅପେକ୍ଷା କରିଛେଁ। ଆରୁ ମତେ ନାଇଁ ଲାଗ୍ବାର୍ ଯେ ଏଥର ମୋର୍ ଭଲ୍ ପରସେଣ୍ଟେଜ୍ ଆସ୍ବା, କାରଣ ଯାହା ବି ଲେଖିଛେଁ ମୁଇଁ ମନ୍ରୁ ହିଁ ଲେଖିଛେଁ, ଆରୁ 1% ବି କପି ନା କରବାର୍। ତ ହେଥିର୍ ଲାଗି ଏଖା ଟିକେ ମନ୍ ଭିତରେ ସଂକୋଚ ଅଛି ଯେ 50%ରୁ ଅଧିକା ଆସ୍ବା କି ନାଇଁ ବୋଲି। ତ ଦେଖୁଁ କାଣା ଆସୁଛି ରିଜଲ୍ଟ, ଦେଖୁଛେଁ। ତ ଚାଲ ଚାହା ପାନି ଟିକେ ବନାମା, ଚାହା ତ ନାଇଁ ବନା ହମେ, କାଣା ଟିକେ ଖାଏମା ବାଗି ଲାଗ୍ସି। ନାଇଁ ବନା ଚାହା ଚୁହି। ଲାଇଟ୍ ଆସଲା ନା, ଆସଲା ନା। ଘର୍ ଗୁରା ଟିକେ ପୁଛବାର ଅଛି ଆଜ୍ ମତେ। ପ୍ୟାକିଂ କରମୁ, ଆମର୍ ଗାଁ ଯିମୁ ପ୍ରହରୀ ଦେଖି। ଆଜ୍ କଲସ୍ ଯାତ୍ରା ଥିଲା, ଝୁନୁ ଥିଲେ କିନି ଯାଇଥିତେ ସକାଲ ସକାଲ ମୁଇଁ, ଆର୍ ସନ୍ଧ୍ୟାରେ ଆମେ କଲସ୍ ବୋହିଥିତୁ, ଲେକିନ୍ ଝୁନୁ ନାଇଁ ନା ବେଲକି ମତେ ମନ୍ ନାଇଁ ଲାଗଲା। ଆର୍ ମତେ କିନି ଆକ୍ଚୁଆଲି ପ୍ରହରୀ ଦେଖି ଯିବାକେ ବି ମନ୍ ନାଇଁ ଲାଗଲା, କାରଣ ଘରେ କିନି ଦେଖ କିଏ ଗୁଟେ ଥିବା ନାଇଁ ନା, ଆର୍ ତୁମ ଜବରନ୍ କାହାର ସାଙ୍ଗେ ହେଇପାରବ ନାଇଁ, ତୁମ୍ ପରି ଥିବ। ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗେ ଯିବାର୍ ଲାଗି। ଏବେ ଝୁନୁ ଥିଲେ ମାତ୍ର ଯାଏତି, ତ ଇଚ୍ଛା ବି ନାଇଁ ଲାଗବା। ଲେକିନ୍ ଆଉ ମଝିଆ ବାପା କିନି ଆସ୍ବୁ ଆସ୍ବୁ ବୋଲି କଲ୍ କରୁଛେ କିନି, ହେଥିର୍ ଲାଗି ଏଖା ଯିମା ହେଲେ ବୋଲଛେ, ନା ହେଲେ ଫେର୍ ଗୁଏଲ୍ ଦେବା, ମାନେ ଆସ୍ଲୁ ବୋଲିକରି। ଆରୁ ଛୁଆମାନଙ୍କର ବି ମନ୍ ଅଛି। ବାକି ମତେ କିନି ସତେ ସିରିୟସଲି କହେବାର୍ ଲାଗି ଗଲେ ଏଥର ମତେ ଇଚ୍ଛା ନାଇଁ ହେବାର୍ ଯେ ମୁଇଁ ଯାଏତି ଦେଖି ବୋଲିକରି। ଗାଁ ଥି ଚେହେଲ୍ ପେହେଲ୍ ଥିବା, ଲେକିନ୍ ଝୁନୁ ନାଇଁ ନା ବେଲକେ ମତେ ଇଚ୍ଛା ନାଇଁ ଲାଗବାର୍। ହେ, ଯାଉଁ ତ ପହେଲା। କାହାର ସାଙ୍ଗେ ଦେଖି ଯିମି, କାହାର ସାଙ୍ଗେ ସଙ୍ଗ ହେମି, କାହାର ସାଙ୍ଗେ ଗାଧି ଯିମି, କାହାର ସାଙ୍ଗେ ବୁଲି ଯିମି, ଭାବି ଭାବି ଚିନ୍ତାଗ୍ରସ୍ତ ହେଇଯାଉଛେଁ। ମୁଇଁ କିନି ଚିନି ରସ୍ ଟିକେ ହେଦିନ ଆମ୍ ପାଗି କରି ବଚିଗଲା ଯେ ଆମର୍ ଘରୁ ଆନଲାଟା ଟିକେ ବାଗି ପାଗମି ଚିନି ରସ୍ ଥଉ ଗା ବିନା କାଢ଼ି କରି ରଖିଦେଲି। ବୁଆ ଗୋ, ସେଥି ଯେନ୍ ବତର ଚାଟି ଯେ ଚିନି ରସ୍ କିନି ନାହେଲେ ବି ଏତେ ବାଗି ପିଦିଛନ୍, ଏତେ ମାନେ ଯେନ୍ ଗଞ୍ଜରୁ କିନି ଏତେ ତଲକେ ପିଦିଛନ୍। ଇ ତକ୍ ଥିଲା କିନି, ଏବେ ଇ ତକ୍ ଅଛି ନା, ଇ ତକ୍। ମାନେ ଏତ୍କି ପିଦିଛନ୍ ଚିନିକେ ଚାଟି। କେନ୍ତା କରି ରଖଲେ ଯେ ଇଟା ରହେବା ଯେ ବୁଆ? କେଁ ଶାଗ୍ ରାନ୍ଧମୁ? ଆମେ ରାତିରେ କେଁ ଶାଗ୍ ରାନ୍ଧିଥିଲୁ? ରାତି ଆଏଜ୍ ଆମେ ଦାଏଲ୍ ରାନ୍ଧିଥିନୁ। କପାସି ଆରୁ କିନି ଇଟାକେ ଡବା ଗୁଟେ ଭରିଦେମି। କେଟା? ଚିନି ରସ୍କେ। ସବ୍ ଶିରଶିରା ହେଇଯିବା ଏଛନ୍ ଚାଟି ଯା। ବଡ଼ା ଟେନସନ୍ ଦଉଛି ମତେ। ସକାଲୁ କିନି ଖରା ମାସେ ଚାହା ପିଇବାର୍ ତ ବିଲକୁଲ ଇଚ୍ଛା ନାଇଁ, ଲେକିନ୍ ଇ ପାପି ପେଟ୍‌ର ସବାଲ୍ ଏ, ଯାହାର୍ ଲାଗି ପରେ ଆମେ ଦିନ୍ ରାଏତ୍ ଖଟୁଛୁଁ। ଆରୁ କିନି ଇନ ପ୍ରେସର୍ କୁକର୍‌ରେ ଘୁଘୁରି ଟିକେ ବସେଇଦେଲି, ସିଆଡ଼େ ଭାତ୍ ଟିକେ ବସେଇଦେଲି, ଚାହା ଟିକେ ବସେଇଦେସି, ବିସ୍କୁଟ୍ ଟିକେ ସାଙ୍ଗେ ବି ଖାଇଦେମା ପଛେ ବେନି। ତ ବିସ୍କୁଟ୍ ସାଙ୍ଗେ କାଣା ଖାଏମା? ମୁଇଁ କାଲି ଆନିଛେଁ ଆମର୍ ବଜାରୁ ମଟର୍ ଚନା ଆରୁ ଦାଏଲ୍‌ର ଯେନ୍ ଭଜା, ଯେନ୍ଟା କି ମସଲା ବାଲା ନି କେଁ, କାଣା କହେସନ୍ ହେଟା ଯେ ମୁଇଁ ନାଇଁ ଜାନେ, ହେଥିର୍ ଲାଗି ହେନ୍ତା ବୋଲିକରି କହିଦଉଛେଁ। ତ ଇନ ମୁଇଁ କାଢ଼ି ପକାଲି ଅଂଶିକା ଆର୍ ମୋର୍ ଲାଗି, ଆର୍ ବିସ୍କୁଟ୍ ଗୁଟେ ପ୍ୟାକେଟ୍ ବି 10 ଟଙ୍କିଆଟା କାଢ଼ି ପକାମି। ଆୟୁ ଆମର୍ ଯାଇଛେ କାହିଁ ଯେ ସେ ନାଇଁ ନା, ତ ତାହାର୍ ଲାଗି ବି ରଖିଦେଇଥିମା ବଲ ତ, ଆମେ ଥୋଡ଼ି ଖାଇଦେମୁ କାଁ? ତ ମୋର୍ ପିଲାକେ ବି ତ ଦେସି ବାବୁ, ସେ ମୋର୍ ସବୁ କବାର୍ କରିଦେସି, ମୋର୍ ଟୁକିଲ୍ ବି କବାର୍ କରିଦେସି କିନି, ହେଥିର୍ ଲାଗି ମୋର୍ ଟୁକିଲ୍‌କେ ବି ଦେସି। କବାର୍ ନାଇଁ କଲେ ଦୁଇଟା କେନେ ଦେସି ନା ଅଂଶିକା? ମୁଇଁ ବୋଲସି। ଖରାକେ ଚାହା ଟିକେ ପିଇଦେବି, ଦେଖ, ଝାଲ ମରିଯିବ, ନିଥରି ଆସୁଛି ପୁରା। ହଁ, ଗରମ ଟିକେ, ଗରମ ଗରମ ଚାହା ପିଇଲେ ଆର୍ ବଚବ? ଥଣ୍ଡା ଥଣ୍ଡା ପାଏନ୍ ଟିକେ ପିଇଲେ ସିନା ବଚବ। ମୁଇଁ ନି ଆଜ୍ ମୋର୍ ବାପା ଘର୍ ଯିମି, ତ ମତେ ଗୁଟେ କଥାଟେ ସୋର୍ ଆସିଲା, ମୁଇଁ କହୁଛେଁ ଆପଣମାନଙ୍କୁ ବଲ। ତ କିଛି ଲୋକର୍ ଇଟା ହିଁ କଥା ଥିସି। ତ ଦେଖ, କିଛି ଶାଶ୍ ଘର୍ ତ ବହୁତ ଭଲ୍ ଥିସନ୍, ତ କିଛି ଶାଶ୍ ଘର୍ ବହୁତ ଖରାପ୍ ବି ଥିସନ୍। ଆର୍ ଯେନ୍ ଜାଗାଥି କିନି ମନୁଷ୍ୟର ଇଜ୍ଜତ ନାଇଁ ଥାଏ କିନି, ସେ ଜାଗାକେ ମେହେଜି ଯିବାକେ ଇଚ୍ଛା ବି ନାଇଁ କରେ। ହେଲେ ବାକି ତାର୍ ଶାଶ୍ ଘରେ ସେ ପାଞ୍ଚ ଲୋକର୍ କଥା ଶୁଣୁଥିସି, ସବୁବେଲେ ତାନା ସହୁଥିସି, ସବକର୍ କଥା ଶୁନି କରି ବି ସେ ହସି ଖୁସି ସେ ଘରେ ରହିଯାଏସି। କାଁ ସେ ଜାଗାଥି ତାର୍ ହଜବେଣ୍ଡର କିନି ବହୁତ ଇଜ୍ଜତ ଥିସି, ବହୁତ ଲୋକ୍ ଭଲ୍ ପାଉଥିସନ୍, ତାର୍ ତାରିଫ କରୁଥିସନ୍। ଲେକିନ୍ ଯଦି ମା ଘର୍ ଥି କିନି ତାର୍ ଯେତେ ବି ଭଲ୍ ଥାଉ, ସେନ ସେ ଯେତେ ବରଷ ବି ରହିଥାଉ, ଲେକିନ୍ ସେନ ଯଦି ମନୁଷ୍ୟର ଇଜ୍ଜତ ନାଇଁ ହେବା ବେଲେ ସେ ଜାଗାକେ ସେ ମେହେଜି ଯିବାର୍ ବାଟ୍ ଛାଡ଼ି ଦେସି। ଲେକିନ୍ କେବେ ସେ ଜିନିଷଟା ସାୟଦ୍ ହଜବେଣ୍ଡ ମାନେ ନାଇଁ ବୁଝିପାରନ୍। କାରଣ କିନି ମତେ ସବୁଦିନ ଯେବେ ବି ମୁଇଁ ଆମର୍ ଘର୍ ଯାଏସି କିନି, ମତେ ଗୁଟେ ହିଁ କ୍ୱେଶ୍ଚିନ୍ ଆଏସି, "ଝିଲି, ତମେ ତମର୍ ମା ଘରକେ କାଏଁ ଯେ ନାଇଁ ଯାଅ?" ତ ଏଥି ବି ଆସ୍ବା, ମୁଇଁ ଜାନିଛେଁ, ତମର୍ ମା ଘରକେ କାଏଁ ଯେ ନାଇଁ ଯାଅ ବୋଲିକରି। ତ ହେଇ କଥା ଏ, ମତେ କିନି ସେତେବେଲେ ଲାଗୁଥିଲା ଯେ ଯେତେବେଲେ ଆୟୁ ହେଲା ଆମେ ଫୋନ୍ କରିଥିନୁ, ମୋର୍ ମା କିଛି ଏନ୍ତା ଗୁଟେ କଥା କହିଥିଲା ଯେନୁ କି ମତେ ବହୁତ ଖରାପ ଲାଗିଥିଲା। କାରଣ ମୁଇଁ ଇନେ ନୁନ୍ ସାଙ୍ଗେ ଖାଏଁ, ବାସି ଖାଏଁ, ତପତ୍ ଖାଏଁ, ମୁଇଁ ଯେନ୍ତା ବି ଖାଏଁ ସେତେବେଲେ ନାଇଁ ବି ଥାଉ, ଲେକିନ୍ ଫିର୍ ବି ମୁଇଁ ଖୁସ୍ ରହୁଥିନି ଆରୁ ଆମର୍ ଭିତରେ ଏତେ ଅନବନ୍ ନାଇଁ ହଉଥିଲା। ତ ମତେ କିନି ସେନୁ ମୋର୍ ମା ବାପାକେ ମତେ ବହୁତ ରାଗ ଲାଗଲା, ଆରୁ ମତେ କିନି ବାପା ମା ଭଲ୍ ବାଗି ନାଇଁ ଲାଗଲା ଏନ୍ତା ବୋଲ ତ, ଏନ୍ତା କିଛି କଥା। ଆମେ ଗରିବ୍ ହେଇପାରୁ, ଲେକିନ୍ ଆମେ ତାକର୍ ପଇସା ଲାଗି ନାଇଁ ମରବାର୍ ବୋଲିକରି ଏନ୍ତା ଗୁଟେ କଥା। ତ ସେଥିର୍ ଲାଗି କିନି କିଛି ମାସ୍ ଗଲା ପରେ ମୋର୍ ବାପା ଆର୍ ମୋର୍ ମା ଦେହ ଖରାପ୍ ହେଲା। ତ ସେତେବେଲକେ ମୁଇଁ ଲୋକର୍ଟୁଁ ଜାନ୍ଲି, ଆରୁ ମତେ ସେମାନେ ନାଇଁ କହି ଯେ ଆମର୍ ଦେହ ଖରାପ୍ ହେଇଛେ ବୋଲିକରି, ଆରୁ ମୁଇଁ ଲୋକର୍ଟୁଁ ଜାନ୍ଲି। ତ ମୁଇଁ ନାଇଁ ଯାଇ, ଯେତେବେଲେ ମୋର୍ ଛୁଆ ହେଲା, ହେତେବେଲେ ତ ମତେ ଏନ୍ତା କଥା ଗୁଟେ କହିଥିଲା, ଆର୍ ମୁଇଁ ବି ନାଇଁ ଯାଏ। ଏବେ ଫେର୍ କହିଦେଲେ କେନ୍ତା, ତୋର୍ ମୁନୁଷ୍ ତତେ ପୁଷି ନାଇଁ ପାରୁଛେ, ତୁଇ ସେଥିର୍ ଲାଗି ଆମର୍ ଘରକେ ଆସୁଛୁ କେଁ, ଆମର୍ ସମ୍ପତ୍ତି ଲାଗି ଆସୁଛୁ କେଁ, ଏନ୍ତା କଥା ଯଦି କହିଦେଲେ ଦେବ୍‌କେ ବହୁତ ଖରାପ୍ ଲାଗ୍ବା ବୋଲିକରି ବୋଲ ତ ମୁଇଁ ନାଇଁ ଗଲି, ଜାନିଛ କିନି? ହେଥିର୍ ଲାଗି କିନି ମୁଇଁ କେବେ ବି ନାଇଁ ଯାଏ। ଏକ୍ଚୁଆଲି ମନ୍‌କେ ଯଦି କାଏଁ କଥା ଗୁଟେ କହିଦେଲେ ଲୋକକେ ବହୁତ ଖରାପ୍ ଲାଗ୍ବା। ମୁଇଁ ଯାହା ବି କହେଁ, ଲେକିନ୍ ମୁଇଁ କାହାର୍ କଥା ନାଇଁ ଶୁନିପାରେ। ଆମର୍ ଛୁଆମନ୍‌କେ ଯେନ୍ତା କି ଆମେ କୁଟକୁଟା ତେଲ୍ ପିଟସୁଁ, ଲେକିନ୍ କେନ୍ ଥାପରେ ଦେଲେ ଆମେ ସହି ନାଇଁ ପାରୁଁ। ଆମେ ଯାହା ବି କହୁଁ, ଲେକିନ୍ ଆମର୍ ମନୁଷ୍କେ କେନ୍ ପଦେ ନାଇଁ କହେବାର୍ କଥା, ମତେ ହେନ୍ତା ଫିଲ୍ ହେସି। ହେଥିର୍ ଲାଗି ମୁଇଁ କିନି ଆଏଜ୍ ମୁଡ଼ି ତଲ୍ କରିକିନା ବି ମୋର୍ ଭୁଲ୍ ମୁଇଁ ମାନି କରି ବି ମୁଇଁ ଯିବାର୍ ଲାଗି ନାଇଁ ଚାହେଁ। ଲେକିନ୍ ମୁଇଁ ମାନସି ମୁଇଁ ଭୁଲ୍ କରିଛେଁ ବୋଲିକରି, ତ ମୁଇଁ ତାକର୍ ଘରକେ ଯାଇକରି ନାଇଁ କହିପାରେ। ଯଦି କିନି ଇ ଶବ୍ଦଟା ଯଦି କହିଦେଲେ କିନି ଇ ଲୋକକେ ବଡ଼ା ବାଧିଯିବା, ହେଥିର୍ ଲାଗି ଏଖା ନାଇଁ ଯାଏ ମୁଇଁ। ହେଟା ହିଁ ରିଅଲ୍ କଥା ଏ। କାଣା ମତେ ଯିବାର୍ ଲାଗି ଇଚ୍ଛା ନାଇଁ ହୁଏ, ଯିବାର୍ ଲାଗି ବି ଇଚ୍ଛା ହେସି, ଲେକିନ୍ ଆମର୍ ଇଚ୍ଛା କିନି କିଛି ନାଇଁ ଥାଏ। ଗୁଟେ ଘରକେ ଗଲା ପରେ କିନି ସେଟା ପରର୍ ହିଁ ଇଚ୍ଛା ଥିସି, ମନୁଷ୍ର ହିଁ ଇଚ୍ଛା ଥିସି, ଆରୁ ଆମର୍ କିଛି ଇଚ୍ଛା ବୋଲି ନାଇଁ ଥାଏ। ଆର୍ ଆମର୍ ନିଜର୍ ବି ପର୍ ହେଇଯାଏସନ୍, ଆର୍ ପରର୍ ସବୁ ନିଜର୍ ହେସନ୍। ସେ ଲୋକକେ ଯେନ୍ ମାନେ ଭଲ୍ ଲାଗୁଥିବେ, ତମେ ସେମାନକର୍ ସାଙ୍ଗେ ହିଁ କଥା ହେଇପାରବ। ସେମାନକେ ଯାହାକେ ଭଲ୍ ଲାଗ୍ବା, ତମେ ତାର୍ ସଙ୍ଗେ ହିଁ ସଙ୍ଗେ ହେଇପାରବ। ସେମାନକେ ଯାହାକେ ଭଲ୍ ଲାଗ୍ବା, ତାର୍ ଘରକେ ହିଁ ଯାଇପାରବ। ତାର୍ ଛଡ଼ା ତମେ କିଛି ନାଇଁ କରିପାର, ତମର୍ ହାତ୍ ପେର୍ ବି ନାଇଁ ମାରି ପାର। ଲକେ ରଖିଛେଁ ମୁଇଁ, ସକାଲ ପାଇଲେ ଘାଏ ଘାଏ ଦେଖ୍ସି। ବେଲେ କେତେ ଦିନ ଥରେ ପାଏନ୍ ଚେଞ୍ଜ କରବାର୍ କଥା ଇଟାର୍ ବି ବଲ ତ। ଘୁଘୁରି ଟିକେ ବସେଇଛେଁ, ଭାତ୍ ଟିକେ ବସେଇଛେଁ, ଆର୍ କପଡ଼ା ତ ଟିକେ ଭରମି। ମତେ ଏଥର ସତେ ମନ୍ ନାଇଁ ଲାଗ୍ବା ଯିବାର୍ ଲାଗି। ଲାଇଟ୍ ଗୁଟେ ବି କାଁ ହେଲା, ଯାଉଛି ଯେ ଯାଉଛି ନା। ଆଉ କାଟି ଦେଇଛେଁ ଆଲୁ ଆରୁ କୁନ୍ଦୁରୁ, ଯାଏସି ଭାଜ୍ମି। କପଡ଼ା ଲତା ବି ପ୍ୟାକ୍ କରବାର୍ ଅଛି, ଶୁଖଲେ ତ। ମୁଇଁ କାଁଟା ଭାବୁଛେଁ, ଆୟୁକେ ନାଇଁ ନିଆନା ଆମର କାଁ ବୋଲଛେଁ। ଆୟୁ, ଆୟୁ ରେ, ଏ ପିଲୋ। ପାଠ୍ ପଢ଼ବାର୍ ଡରେ କିନି ଗାଁ ବେଲେ ଆଗେ ପଲେଇ ଯିବା ସେ। କୁନ୍ଦ୍ରୁକେ କହେସନ୍ ଯେ ନିର୍ବୁଦ୍ଧିଆ ଶାଗ୍ ବୋଲିକରି, ତ ଇଟା ଖାଇଲେ ବୁଦ୍ଧି ନାଇଁ ହୁଏ କେଁ? ତ କହେବ ତ, ବୁଦ୍ଧି ହେସି କି ନାଇଁ ହୁଏ ଯେ, ଇଥି କାଣା ଭିଟାମିନ୍ ଥିସି ଯେ? ତ ଇନ କୁନ୍ଦ୍ରୁ ଆଲୁ ଟିକେ ଭାଜି ଦଉଛେଁ। ଭାବୁଥିଲି କୁଲେର୍ ଶାଗ୍ ବି ଟିକେ ରାନ୍ଧମି, ବେଶୀ ଶାଗ୍ ରାନ୍ଧଲେ କାଏଁ କର୍ମା, ଆର୍ ଛନ୍କେ ଆମର୍ ଗାଁ ତ ଯିବାର୍ ହେବା ବୋଲିକରି। ତ ଆଘେ ଆମର୍ ଗାଁକେ ଗଲେ କିନି ମତେ ମାନେ ଗୋଡ଼େ ଚକା ଲାଗି ଯାଉଥିଲା, ଲେକିନ୍ ଏବେ ଆମର୍ ଗାଁକେ ଯିବାର୍ ଲାଗି ବି ମତେ ହେନ୍ତା ଇଚ୍ଛା ନାଇଁ ଲାଗେ। ଦେଖ, କାଣା କେ କହେମି ହେଲେ କହ, ଲେକିନ୍ ମତେ କିନି ଗୁଟେ କମେଣ୍ଟ ତ ଇଥି ପୁରା ସୁନିଶ୍ଚିତ ଆସ୍ବା ଯେ ନିଜେ ତ ନିଜର୍ ବରର୍ କଥା କହୁଥିସି ବୋଲି। ତ ଦେଖ, ମୋର୍ ବରର୍ କଥା ମୁଇଁ ଗଲତ୍ କଥା ନାଇଁ କହେ, ମୁଇଁ ଯେନ୍ଟା ସତ୍ ଥିସି, ଯେନ୍ଟା ସଠିକ୍ ଥିସି, ମୁଇଁ ସେ ଜିନିଷ୍ଟା କହେସିଁ। ଯଦି ମିଛ୍ କହେଲେ କିନି ମତେ ବି ପଛଆଡ଼େ ଡର୍ ଲାଗତା ଯେ ମୁଇଁ ମିଛ୍ କଥା କହୁଛେଁ ବୋଲିକରି। ତ ମୁଇଁ ଆର୍ କାହାର୍ କଥା କେବେ କହେଲି ନା କେଁ କହ? କାହାର୍ କଥା ବି ନାଇଁ କହେ, ମୋର୍ ଶାଶ୍ ଶଶୁରର୍ କଥା ବି ନାଇଁ କହେ। କାରଣ ଯେନ୍ଟା ସତ୍ ଥିସି, ହେଟା ସତ୍ ଥିସି। ଯଦି ମେହେଜି ମୁନୁଷ୍ର ଆର୍ ମୁନୁଷ୍ ମେହେଜିର କଥା ନାଇଁ ଭାବବା ବେଲେ ଆର୍ କିଏ ଭାବବା କହ? ଲେକିନ୍ ଆମର୍ ଘରେ ହେନ୍ତା ନାଇଁ ହୁଏ। ମୁଇଁ କିନି ଆଗେ ଦେବ୍କେ ନେଇକରି ବହୁତ୍ ଦେଖେ ଦେଖେ ହେଇକରି କଥା କହେଁ, ବହୁତ୍ ଦେଖେ ହେଇକରି କଥା କହେଁ। ଲେକିନ୍ କିନି ସେ ଜିନିଷ୍ର ବେହେମ୍ ପୁରା ମୋର୍ ଭାଙ୍ଗିଦେଲେ। ସେବେଠାରୁ ନେଇକରି କିନି ମୁଇଁ ଯେନ୍ଟା ସତ୍ କଥା ଥିସି ହେଟା କହେସିଁ ବଲ ତ। ମୁଇଁ କାହାର୍ କାଣା ଖଉଛେଁ ଯେ ମତେ ଡର୍ ଲାଗ୍ବା କେଁ? ତାର୍ ପରେ କିନି ଆଏଜ୍ ଲାଇଟ୍ ଭଲ୍ କରି ରହୁ ନାଇଁ ଥିଲା, ଯେନ୍ତା ଲାଇଟ୍ ଆସ୍ଲା କିନି ମୁଇଁ ଭାବଲି ଚାଲ ଘରକେ ଟିକେ ପୁଛି ଦେସିଁ। ମତେ କିନି ଆୟୁ ବି କହୁଥିଲା ଯେ ମା ଗୋ, ଗାଁ ତ ଯିମୁ ନା, କାଏଁ ଘର୍ ପୁଛୁଛୁ ବୋଲି ଗୋ। ତ ଘରକେ କେନ୍ତା ନାଇଁ ପୁଛମି? ସୋରକୋ କରୁଥିଲେ ମତେ ଭଲ୍ ନାଇଁ ଲାଗେ। ଆର୍ 2 ଦିନ୍ ହେଲା ଟିକେ ଝରା ଫପରା ବି କରିଦେଇଛେଁ ବେଲକେ କିନି ସୋରକୋ ସୋରକୋ କରୁଛେ, ମତେ ଭଲ୍ ନାଇଁ ଲାଗୁଥିଲା। ହେଥିର୍ଲାଗି ମୁଇଁ ପୁରା ପୁଛି ଆନ୍ଲି, ଗ୍ରାଇଣ୍ଡରକେ ପୁଛମି, ଫ୍ରିଜକେ ବି ପୁଛମି, ବାହାରୁ ବାହାରୁ ବଲ ତ। ତାପରେ ଯେନ୍ ଆମର୍ ଷ୍ଟାଣ୍ଡ ଅଛେ, ଟିଭି ଷ୍ଟାଣ୍ଡ, ଯେନ କି ଆମେ ଆଗ ଟିଭି ରଖୁଥିଲୁ, ଲେକିନ୍ ଏବେ ଆମେ ଟିଭି ନାଇଁ ରଖୁଁ, ସେଟାକେ ପୁଛମି। ମୋର୍ ବାଗି କାମ୍ କରବାର୍ ଲୋକ୍ ଦେଖ, ପହେଲା ଭୁଇଁକେ ପୁଛୁଛେ, ତାର୍ ପରେ ଉପରକେ ପୁଛୁଛେ। ପହେଲା ଉପରକେ ପୁଛିକରି ପଛେ ସିନା ଭୁଇଁକେ ପୁଛବାର୍ କଥା ନାଇଁ। ମୋର୍ କାମ୍ କରାର ତ କ୍ୱାଲିଟି କହ ନାଇଁ ନା, ଜାନିଛ କିନି। ତ ଇନ କିନି ଗ୍ରାଇଣ୍ଡର ବହୁତ୍ ଅବସ୍ଥା ହେଇଥିଲା, ତ ମୁଇଁ ଭାବଲି ଚାଲ ଗ୍ରାଇଣ୍ଡରକେ ସଫା କରିଦେସିଁ, ତାର୍ ସାଙ୍ଗେ ସାଙ୍ଗେ ସବୁକେ ବି ସଫା କରିଦେମି ନା ବୋଲି। ତ କାହିଁରୁ ଏତ୍କି ଧୁର୍ଲା ପଡୁଛେ ମୁଇଁ ବୁଝି ନାଇଁ ପାରବାର୍। ପଙ୍ଖା ଚାଲଲେ ଯେନ୍ କାଥିତି ମୁଇଁ ଯେନ୍ ଚୁନ୍ ନାଇଁ ପୁଥିଥିଲି କେଁ, ହେ ଚୁନ୍ କିନି ହାବାରେ କିନି ଏନ୍ତା ଉଡ଼ି ଉଡ଼ି କରି ନାଇଁ କେଁ ଘର୍ ଗୁଲାକେ ପୁରା ଇଟା କରି ଦଉଛି, ଜାନୁଛ। ଆଘ ହେତ୍କି ଇଟା ନାଇଁ ହଉଥିଲା, ଯେବେନୁ ଇ ଚୁନ୍ ପୁଥିଛେଁ ନାଇଁ କେଁ ଏତ୍କି ଅବସ୍ଥା ହଉଛି ଯେ ନାଇଁ କହନା କଥା। ତ ମୁଇଁ ଭାବୁଛେଁ କିନି ଇଥର ଭଲ୍ ଚୁନ୍ ଟିକେ ଆନିକରି ମାରିଦେମି ଆର୍ ଗୁଟେ ବୁଲ୍ ନୂଆଖାଇତି ମାରମି, ଇଛନ୍ ଆର୍ ନାଇଁ ପାରେ, ମୋର୍ ଭିତରେ ହେତ୍କି ଶକତ୍ ନାଇଁ ନା ରେ ବୁଆ, ମୁଇଁ ନି ପାରେ। ତ ଜୀବନରେ କିନି ମେହେଜି ମାନଙ୍କର୍ ଜୀବନରେ ଖାଲି କଷ୍ଟ, ଦୁଃଖ୍, ଲୋକର୍ କଥା ଇଟା ହିଁ ଲେଖା ହେଇଥିସି। ସୁଖ୍ ତ ସେ ଭିତରେ ଖାଲି ଆମକେ ନିଜକେ ଖୁଜବାକେ ପଡ଼୍ସି। ସେ ଭିତରେ ଆମେ ଲୋକର୍ ସଙ୍ଗେ ମନରେ କିଛି ନା, ମାନେ ଭଗବାନ ହିଁ ଆମକେ ହେନ୍ତା ବନେଇଛେ, ତୁଇ ଜୀବନ ଭର୍ ଖାଲି ଦୁଃଖ କଷ୍ଟ ସହିବୁ, ଲୋକର୍ କଥା ଶୁନବୁ। ତୁଇ ଯାହା କଲେ ବି ଲୋକ୍ ତତେ କହେବେ, ତୁଇ ଭଲ୍ କଲେ ବି ଲୋକ୍ କହେବେ, ତୁଇ ଖରାପ୍ କଲେ ବି ଲୋକ୍ କହେବେ, ତୁଇ ତୋର୍ ଘଏତା ମରିଗଲେ ତୁଇ ଏକ୍ଲା ରହେବୁ ବେଲେ ବି ତୋକେ ଲୋକ୍ କହେବେ, ତୁଇ କାହାକେ ବିହା ହେବୁ ବେଲେ ବି ଲୋକ୍ କହେବେ, ତୋର୍ ଛୁଆମାନକେ ନେଇକରି ରହେବୁ ବେଲେ ବି ତୋକେ ଲୋକ୍ କହେବେ, ତୋର୍ ଛୁଆମାନକେ ଛାଡ଼ି ଦେଇକରି ରହେବୁ ବେଲେ ବି ଲୋକ୍ କହେବେ। ମାନେ ସବୁ କଥାରେ ତତେ ଲୋକ୍ କହେବେ ବୋଲିକରି ଭଗବାନ ଆମର୍ ଲକିର୍ରେ ସେ ଜିନିଷଟା ଲେଖି ଦେଇଛେ। ତ ଆମେ ବି ସେ ଜିନିଷଟାକେ ଆକ୍ସେପ୍ଟ କରି ପକାବାର୍ କଥା, ଆର୍ କାଏଁ କର୍ମା ତାହେଲେ କହ? ତ ହେନ୍ତା ମୁଇଁ ବି ଗୁଟେ ସେ ଭିତରୁ ଗୁଟେ ମଣିଷଟା ଯେ ଆମର୍ ତ କିସ୍ମତ୍ରେ ହିଁ ଲେଖା, ଆରୁ ଲେଖ୍ଲା ଜିନିଷ୍ ଆର୍ କାହିଁ ଗଲା ନା କେଁ କହ? ତ ଇନ ଗ୍ରାଇଣ୍ଡର୍କେ ସଜାବାର୍ ଲାଗି ନେଇଥିଲି, ତ ମୁଇଁ ଇଟା ଦେଖୁଥିଲି କାଣା ଖରାପ୍ ହେଇଥିଲା ରେ ବୋଲିକରି, ଲେକିନ୍ ସେ ତଲ୍ ଆଡ଼େ ସୁଇଚ୍କେ ଟିକେ ଇ କରିଦେଲା ଯେ ସେଟା ନିଗଲା 20 ଟଙ୍କା, ସେ ହରିଆ ମରିଯିବ, ଟିକେ ଛି ଦେଲେ ବି ପରେ ପଇସା। ତ कोई बात नहीं। ତାପରେ ଫ୍ରିଜ୍କେ ଟିକେ ଇଟା ମୁଇଁ ପୁଛି ପକାଲି। ଫ୍ରିଜ୍କେ ପୁଛଲା ପରେ ପୁରା ଚକାଚକ୍ ହେଇଗଲା, ନାଇଁ ହେଲେ ପୁରା ଧୁର୍ଲା ଧୁର୍ଲା ହେଇଥିଲା। ତ ମୁଇଁ କିନି ଫ୍ରିଜ୍କେ ରନ୍ଧା ଘରକେ ନେଇଯିମି ନା, ରନ୍ଧା ଘରର ଟିକେ ମାନେ ଏବେ ପଇସା ଟିକେ ସର୍ଟେଜ୍ ଅଛେ ବୋଲ ତ, ହେଥିର୍ ଲାଗି। ତ ପରେ ସେଦିନ ମୁଇଁ କୁଣି ଚୁପିଛେଁ ନାଇଁ କେଁ, ମତେ ବହୁତ ଖରାପ ଲାଗୁଥିଲା ଜାନିଛ, କୁଣି ଚୁପଲାକେ ଆର୍ ମୁଇଁ ଭାତ୍ ବି ନାଇଁ ଖାଏନି ନା, କାରଣ ହେଟା ଆମେ ପୁରୀ ଯିବାର୍ ଲାଗି ରଖିଥିନୁ। ତ ମତେ ବହୁତ ଖରାପ ଲାଗଲା, ପୁରା କାନ୍ଦି ପକାବାକି ବେଲ୍ ନାଇଁ ଜାନିଛ। ଲେକିନ୍ ଆବଶ୍ୟକ ବେଲେ ତ ସବକେ ଦରକାର ପଡ଼୍ସି, ଆରୁ ସଞ୍ଚୟ କଲା ପଇସା ତ ଦେବ। ଆର୍ ଯେତେ ମୋର୍ ଭାଇମାନେ ଅଛନ୍ କିନି, ମୁଇଁ ଗୁଟେ କଥା କହିଦଉଛେଁ, ନିଜର୍ ନିଜର୍ କନିଆ ମନକେ କିନି ଦେଇଥିବ ଯେନ୍ଟା କି ପଇସା, ଆରୁ ଯେତେବେଲେ ତମକେ ଆବଶ୍ୟକ ପଡ଼ବା କିନି, ହେତେବେଲକେ ତମକେ ଦେବେ, ଆର୍ ନାଇଁ ହେଲେ କିନି ତମକେ ନାଇଁ ଦିଅନ୍, ତମକେ ବିଲକୁଲ ନାଇଁ ମିଲେ ସେ ପଇସା, ଜାଣୁଛ କିନି? ତମର୍ କନ୍ୟାମାନେ କିନି ତମର୍ ଘରର୍ କିନି ହୋମ୍ ମିନିଷ୍ଟର, ମିନି ବ୍ୟାଙ୍କ। ଯଦି ସେ ବ୍ୟାଙ୍କରେ ଯଦି ତମେ ଜମା କରିଥିବ ନି, ତମକେ କମ୍ ପଇସା ଦେବେ ମାତର୍ କିନି ରିଟର୍ନ ଯେ ସବୁଦିନ ମିଲୁଥିବା, ଜାନିଛ କିନି। ଆରୁ ଇ ବିଶ୍ୱାସ ବି ଥିବା ଯେ ଯଦି ଆମେ ଦଉଛୁଁ ତ ସେ ଆଡ଼ୁ ଆସ୍ବା, ଆର୍ ସେ ଆଡ଼େ ଯଉଛେ ତ ସେ ଆଡ଼ୁ ଫେର୍ ଫିର୍ବା ବୋଲି। ଲେଣ ଦେଣ ଯେନ୍ କଥା ନାଇଁ କହେସନ୍ କେଁ, ହେଇଟା ନିକେ ଭଲ୍ ଭାବରେ ଚାଲିଥିବା, ଋଣ ଦିଆ ନିଆ, ଜାନୁଛ ତ। ତ ଇନ ତାପରେ ତଲକେ ବି ଟିକେ ପୁଛିଦେଲି, ଯେନ୍ଟା ଟିଭି ଷ୍ଟାଣ୍ଡର ନାଇଁ କେଁ, ପୁରା ପୁଛୁଛେଁ ବେଲେ ମୁଇଁ ସବୁଆଡ଼େ ଟିକେ ପୁଛି ଦେସି। ଆରୁ ମୁଇଁ ଇ ସବୁ କାମରେ ଟିକେ ଧ୍ୟାନ ଦେସି ବୋଲି ତ ମତେ ବେଶୀ କବାର୍ ହେସି, ନାଇଁ ହେଲେ ସବୁ ଲୋକ୍ ତ କବାର୍ କରସନ୍। ଆରୁ ଦୁନିଆରେ ଖାଲି ମୁଇଁ ଗୁଟେ ଲୋକ୍ ଅଛେ ଯେ କବାର୍ କରସି କେଁ, ହେନ୍ତା ନାଇଁ ସେ। ତ ମୁଇଁ ଛୋଟ୍ ମୋଟ୍ ଜିନିଷ୍ ମନକେ ସବୁକେ ଧ୍ୟାନ ଦେସି ଯେ ତ ମତେ ଟିକେ ଅଧିକା ଲାଗ୍ସି। ଆରୁ ଆୟୁ କହେସି, "ମା ଗୋ, ଇଟା କେନ୍ ଲଗ୍ ଅଛେ କହନୁ" ବଲବା। ଯେ ମୁଇଁ ସକାଲୁ ଉଠଲେ କିନି ପହେଲା ଘରକେ ଗୁଟେ ନଜର ମାରସି, କେନ୍ ଜାଗାରେ କାଣା ଅଛେ, କେନ୍ ଜାଗାରେ କାଣା ଫିକିଛ, କେନ୍ ଜାଗାରେ କାଣା ପଡ଼ିଛେ, मेरे को सब पता होता है ବୋଇଲେ କିନି ସେ ବଲବା ଯେ କିନି, "ମା ଗୋ, ହେନ୍ତା ହେଲେ କଇଁଚି କେନ୍ ଲଗ୍ ଅଛେ କହ, ହେନ୍ତା ହେଲେ ସେ ଡବା କେନ୍ ଲଗ୍ ଅଛେ କହ, ହେନ୍ତା ହେଲେ ସେଟା କେନ୍ ଲଗ୍ ଅଛେ କହ, ମୁଇଁ ସବୁ ଜାନସି ରେ" ବଲସି। ବାକି ଜାନି ବି ନାଇଁ ଥିମି କିଛିଟା ଜିନିଷ୍, ଜାନିଛ। ତ ବସ୍ ସେଟା ଥିଲା କଥା। ଆଉ ଇନ ପୁଛି ପୁଛା କରି ରଖିଦେଲି, ଟେଡି ବିୟରକେ ବି ରଖିଦେସି। ଆର୍ କିଛି ସରଲା କାମ ପରେ କିନି ଏନ୍ତା ରିଲାକ୍ସ ଲାଗ୍ସି କିନି କାଣା କହେବ ଯେ ପୁରା ଆସମାନ ପୁହଞ୍ଚି ଗନି ବାଗି ଲାଗ୍ସି। ତ ଫାଇନାଲି ଇନ ସରଲା, ଟେଡି ବିୟର ରଖିଦେଲି। ଆରୁ ଇନ ଫାଇନାଲ ଲୁକ୍, ଇଟା ସୁନ୍ଦରୀ ଦିଶଛି କା, ବଡ଼ା ସୁନ୍ଦରୀ ସୁନ୍ଦରୀଟା। ଅଂଶିକାଟା ଦେଖୁଛ କିନି ପଦ୍ମ ଫୁଲ କୁଚିଛି, ଆର୍ ଆୟୁଟା ନାଡ଼ ମୁଡ଼ି ହେଇକରି ଅଛି। କୁଣି ବୋ ଚିହ୍ନା ଦେଇଛୁ ହେଟା ଆମେ। ତ ଚାଲନ୍ ଫିର୍, ବାଏ ବାଏ, ଟେକ୍ କେୟାର, ଟାଟା, ବାଏ ବାଏ।